ହେ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକରି। ବ୍ୟାକଗ୍ରାଉଣ୍ଡ ଆମର ଟିଭି ଚାଲିଛେ। ଖରା ତ ଯେନ୍ତା ଅଛେ, କାଣା କହେବ, ଖରାକେ ଦେଖିକରି କାନ୍ଦି ପକାବ ବୁଆ। ଫିର୍ ବି ଏବେ 3:30 ବାଜଲାନ, 3:30 ବାଜଲାକେ ଯାଇକରି ମୁଇଁ ବାହାରବାକେ ବାହାରୁଛେଁ। ଦେଖ, ଏନ୍ତା ବି କିଛି କାମ୍ ତ ହେ ନାଇଁ, ପାଏନ୍ ତ 5 ବଜେ ଦେସି। ଏନ୍ତା ବି କିଛି କାମ୍ ତ ହେ ନାଇଁ, ରନ୍ଧାବଢ଼ା ଟିକେ କରବାର୍ ଅଛେ। ତ ବାପଜିର ଡିମାଣ୍ଡ ହେଇଛେ ସୁଜି ଖିରି ଖାଇବେ ପରେ, ଯେନ୍ତାକି ତାର୍ ଝୁନୁ ମେସି ବନାସି। ମୁଇଁ କି ଜାନି ବନେଇ ଜାନେ ମୁଇଁ ନାଇଁ। ବାକି ମୁଇଁ ତ ହେନ୍ତା କରି କେବେ ବି ନି ବନା। ତ ଆୟୁ ପଢ଼ି ଯାଇଛେ, ମୁଇଁ ଭିଡ଼ିଓଟା ଏନ ଷ୍ଟାର୍ଟ କରୁଛେଁ। ହାତ୍ ମୁହଁ ଟିକେ ନା ଧୋଇଲେ ଶୁଇଥିନି କିନି, ହେଥିର୍ ଲାଗି ଆସିଲି। ଆମର୍ ନନୀ କହୁଥିଲେ, ମୋର୍ ଇ ସାଇଡ଼୍ର ଗାଲ୍ ପରେ ଇଟା ପୁରା ସବ୍ ଫୁଲିଛେ, ଏନ୍ତା ଦିଶୁଛେ ବୋଲିକ। ସତେ ଫୁଲିଛେ କି ନାଇଁ ଯେ ମୁଇଁ ତ ଜାନି ନାଇଁ ପାରବାର୍। ଆପଣମାନେ କହେବେ ସତେ ଫୁଲିଛେ କି ନାଇଁ ଯେ, ମାନେ କହୁଥିଲେ। ଆମେ ଇନି ଯେତେବେଲେ ମା ଘରତି ଥିସି କିନି, ମାନେ କିଛି କାମଟି ବି ଯଦି ମୋର୍ ମା ବୁଆ ବର୍ଗି ଦେବେ ବେଲେ ପୁରା ଚିଡ଼ଚିଡ଼ି ଯାଉଥିମୁ ନା। ଆରୁ ଆମର୍ ଘରେ ତ ହେନ୍ତା ନାଇଁ ଥିଲା ବଲ ତ, ବାକି କିନି ସଭେ ହେନ୍ତା ହେସନ୍, ଚିଡ଼ଚିଡ଼ି ଯାଏସନ୍, କାଣା ଟିକେ କାମ୍ ବର୍ଗି ତ, ବୁଆ ଏତ୍କି ଖରା କରୁଛନ୍, ମତେ ବର୍ଗି ଦେଲା ନା ବୋଲିକରି। ଏବେ ବି ମୁଇଁ ଗଲେ କେନ୍ତା ଏନ୍ତା ଝୁନୁ ମୁଇଁ ଝଗଡ଼ା ଲାଗୁଥିସୁଁ ସବୁବେଲକେ। ତଟୁକିଲି କହ, ତଟୁକିଲି କହ, ମତେ କହୁଛୁ, ମତେ କହୁଛୁ, ତଟୁକିଲି କହ, ଏନ୍ତା ଚାଲିଥିସି କିନି। ତ ଶାଶ୍ ଘରକେ ଯାଏସୁଁ କିନି, ଶାଶ୍ ଘରେ ହରେକ୍ କଥାକେ କେତେ ଆରାମସେ ମାନି ପକାସୁଁ ଆର୍ ହରେକ୍ କଥାକେ କେତେ ଆରାମସେ ବୁଝି ବି ପକାସୁଁ। ଲେକିନ୍ ମା ବୁଆ ହାତେ ବିଲକୁଲ ହେନ୍ତା ନାଇଁ। କେତେ ଜଲ୍ଦି ସେ ଖେଲି କରି ଖାଏଲାଟା ଜିମେଦାର ବନି ଯାଏସି, କହି ବି ନାଇଁ ପାରା। ତ ଚାଲନ୍ ଫିର୍ ଜଲ୍ଦି ସେ ଜଲ୍ଦି, ବେଶୀ ବକବାସ ନାଇଁ କରେ ନା। ମୁଇଁ ଷ୍ଟାର୍ଟ ତ କରିଦେଇଛେଁ ଭିଡ଼ିଓ, ବାକି ଟ୍ରାଇପୋଡ୍ ନାଇଁ ନା, କେନ୍ତା କରମି? ଯେନ୍ତା କରମି ଟିକେ ଭିଡ଼ିଓ ତ ବନାବାକେ ପଡ଼ବା ଏଖା। ଦେଖୁନ୍ ଜାଣା ହେବା ହେବା। ଟ୍ରାଇପୋଡ୍ଟେ ବାଛିଛେଁ, ମଙ୍ଗାମି ରାତକେ। जो भी होएंगे देखा जाएंगे, କାଣା କର୍ମା ଆରୁ। ବାକି ଛାଡ଼ି ତ ନାଇଁ ପାରେ, पैसा बहुत जरूरी होता है। हे भगवान, ଗଛର୍ ସବୁ ପତର୍ ହେଲେ ପଇସା ହେଇଯାଏତା, ସବୁ ନଢ଼ିଆନ୍ତି। ଖୁରି କିନା ଗନ୍ ତବଲା ଯେତେ ସବୁଥି ଚାକି ଚାକି ଭରି ଦେସି, ଯଦି ପଇସା ଯଦି ପତର୍ ହେଇଯାଏତା ନି। ବାକି ହେଇ ନି ପାରେ। ମତେ ଜରୁରୀ ଅଛି, ମତେ ଜରୁରୀ ଅଛି ପଇସା, इसीलिए ତ କାମ୍ କରବାକେ ପଡ଼ସି। ବିନା କାମରେ କିନି କୁଷ୍ଠ ନାଇଁ ମିଲେ, ଆର୍ ବିନା କାମରେ ଲକ୍ଷ୍ମୀ ବି ନାଇଁ ଆସେ, ହେଥିର୍ ଲାଗି କାମ୍ କରବାକେ ପଡ଼ସି। ଯଦି କିନି ବସିକରି ଯଦି ସବୁଦିନକେ ଖାଇବ କିନି, ନଦୀର୍ ବାଏଲ୍ ବି ପୁରେ ନାଇଁ ପେଟ୍କେ। ମାନେ ଯେନ୍ତା ନାଇଁ କହେସନ୍, ବସି ଖାଇଲେ ନଦୀ ବାଲି ସରେ, ହେନ୍ତା। ତ ଦିନକେ ଦେଖ 200-400 କରି ମୁଇଁ ଠୁଲ୍ ତେଲ୍ ଯାଉଛେଁ, ମାସ୍କେ 8000, 9000 ଟଙ୍କା ଯେନ୍ତା କଲେ ବି ମୁଇଁ ପୁରେ ପକଉଛେଁ। ତ ବସ୍ମି ଯଦି ବେଲେ ତ ମତେ ନାଇଁ ହୁଏ ନା। ଫିର୍ ପଇସା ଯଦି ନାଇଁ ଆସ୍ବା ବେଲେ ଆଗକେ ବହୁତ କିଛି ମୁଇଁ ଭାବିଛେଁ, ଧୀରେ ଧୀରେ ହେଲେ ମୁଇଁ ଆପଣମାନଙ୍କୁ ସେୟାର କରମି। ଆଗରୁ ସେୟାର ନାଇଁ କରେ, ସେଥିର୍ଲାଗି ପଇସା ପଇସା ହେଇ ମରୁଛେଁ। ହଏ, ଖିରି ବନାମୁ କେଁ? ତୋର୍ ମେସି ବାଗି। ଆନୁ, ଆନୁ, ଆନୁ। ଭାତ ଖାଇମି ନା। ଇ ବଗୋ। ସେ ନଡ଼ିଆ, କାଜୁ, କିସମିସ୍ ଦେଇକରି ବନେଇଦେମି କେଁ? ଝୁନୁ ମାଇସି ସ୍ପେସିଆଲ। ଭାତ ଖାଇମି। ଇଛନ୍ ଭାତ ନାଇଁ ଖାନା, ଖିରି କେତେବେଲେ ସେ ଖାଇବୁ ଭାତ ଖାଇଲେ? ପେଟ୍ ପୁରଲେ ଖାଇମି। ପେଟ୍ ଖାଲି ହେଲେ ଖାଇସି, ପେଟ୍ ପୁରଲେ ଖାଇସି? ହଁ, ପେଟ୍ ଖାଲି ହେଲେ ତ ଖାଇସି। ଇଛନ୍ କେନ୍ ଆମ୍ ଖାଏଲା, କାଜୁ ଖାଏଲା, ମିକ୍ସଚର ଖାଏଲା, କେନ୍ ଖାଏଲାନୁ? ମତେ ଶକ୍ ଲାଗୁଛେ ତୁଇ ଯେନ୍ ମାତ୍ରେ ଭୁର୍ତାସୁ କ୍ୟାମେରା ସାମନା ତି, ସତେ ଯଦି କ୍ୟାମେରାର ପଛଆଡ଼େ ହେନ୍ତା ଥିତୁ ତ କଥା ନାଇଁ ନା। ନାଗିନ୍, ନାଗିନ୍। ଗୁଟେ ଫିଲ୍ମଟେ, ସିରିଏଲଟେ ଆସୁଥିଲା, ସେ ଅର୍ପିତା ନାଗିନ୍, ନାଗିନ୍ ଥିଲା, ସେ ଛୁଆଟେ, ତାର୍ ନାଁ ଅର୍ପିତା ଥିଲା ସାୟଦ୍। ଟିକେ ହେନ୍ତା ନାଇଁ ଦିଶେ ଅଂଶିକା। ଏନ୍ତା କରି ବି ବେଲ୍ କାଟି ହେଇଥିଲା, ଏନ୍ତା ଚୁଟି ଗୁଟେ ବାନ୍ଧି ହୁଏ, ଆର୍ ଇ ଲକେ ଲମ୍ବା ଟିକା ଗୁଟେ ଦେଖି। କେନ୍ କେନ୍ ଦେଖିଛ? ଆମେ ଯେତେବେଲେ ଛୋଟ୍ ଥିନୁ, ସେତେବେଲେ ସେ ସିରିଏଲ୍ ଆସିଥିଲା। ଆମେ ବଡ଼ ହେନୁ ତ ସେ ବି ବଢ଼ିଗଲା ନା। ଏ ମା, ମୋକେ ଏଡ଼କି ଟିକା ଦି ଦେଇଥିଲ, ଖୁବ୍ ବଡ଼ଟା ନାଇଁ? ଇଏ ଅଛି, ଇଏ ଅଛି। ଏ ମା, ଏଡ଼କି ଟିକା ଦି ଦେଇଥିଲ ନା? ମୋର୍ ହାତ୍ ତେଲକିଟା। ତ ତୋର୍ ତୁଣ୍ ଯେଡ଼କି, ତୋର୍ ନାକ୍ ଯେଡ଼କି, ତୋର୍ ଆଁଖ୍ ଯେଡ଼କି, ତୋର୍ କାନ୍ ଯେଡ଼କି, ହେଡ଼କି, ଏଡ଼କି ଟିକା ଦେଇଦିଏ ମୁଇଁ, ଏଡ଼କି ବଡ଼, ଏଡ଼କି ବଡ଼, ଏଡ଼କି ବଡ଼, ଏଡ଼କି ବଡ଼, ଏଡ଼କି ବଡ଼। ଜେସ୍ମି ଜଲଦି ଖିରି ଖୁର୍ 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 କରିଦେମି। ଭାତ ଖାଇମି। ପଛେ ଆର୍ ଛନେ ଗଲେ ଭାତ ଖାଇବୁ, ସେନ ଭାତ ତପୁଛି। ଥଣ୍ଡା ହଉ। ବାଟୁ, ବାଟୁ। ବାଟୁ, ବାଟୁ, ବାଟୁ ଖାଇଛି, ବାଟୁ ଖାଇଛି। ମୁଇଁ ଯେତେବେଲେ କିନି ମୋର୍ ନାନୀ ଘରକେ ଯାଉଥିଲି, ମାନେ ମୋର୍ ବଡ଼ ନାନୀ ଘରକେ ଯାଉଥିଲି କିନି, ସେତେବେଲେ ମତେ ବି କିଏ ଗୁଟେ ମାଉସୀ, ମାଉସୀ ବୋଲି ଡାକୁଥିଲେ। ମାନେ ଡାକୁଥିଲେ, ଦୁଇଟା ଥିଲେ କିନି, ଦୁଇଟା ଡାକୁଥିଲେ। ତ ଏବେ ମତେ କିଏ ବି ମାଉସୀ ନାଇଁ କହନ୍, ସବକର୍ ମୁଇଁ ବଡ଼ ମା ହେଇଗନି ନା। ଆରୁ ଗୁଟେ ନାନୀର ଦୁଇଟା ଅଛନ୍ ଯେ, ତ ସେ ମାନେ ମୋର୍ ସାଙ୍ଗେ କଥା ହିଁ ନାଇଁ ହୁଅନ୍। ତ ଇଟା ଯେନ୍ ନଡ଼ିଆକେ ଶୁଖେଇ ଦେଇଥିନି କିନି, ସେଟାକେ ମୁଇଁ ଡବାତି ଭରି ଦେସି। ଆର୍ ତାପରେ ବନାମି। ଇଟା ନଡ଼ିଆ କିନି ଖିରିରେ କିଛିରେ ଯଦି ପକାବ ବେଲେ ଭଲ୍ ଲାଗ୍ସି। ଆର୍ କାଏଁ ଯେ ବେକାର୍ ବେକାର୍ ଫିକି ଦେମି କହ? ଖରା ଦିନ ହଉଛେ, ଖରା ଦିନେ ଆରାମସେ ଶୁଖି ଯାଏସି, ଗୁଟେ ଦିନେ ଶୁଖି ଯାଏସି। ଖରା ତ କେନ୍ତା ଦଉଛେ କହନି ନା, ଆରୁ ମଣିଷ୍ ମରିଯିବା। ତ ତାପରେ ଇନ ଟିପାରେ ଯେନ୍ ମୁଇଁ ସବୁ ଯେନ୍ତା ଚିନି ହେଲା, ସୁଜି ହେଲା, ଅଟା ହେଲା, ବେସନ୍ ହେଲା, ସବୁ ଜିନିଷ୍କେ କିନି ମୁଇଁ ଇ ଟିପା ଡବାରେ ଭରି ଦେସି। ଆର୍ କାଜୁ, କିସମିସ୍ ସବୁ ଇ ଟିପା ଡବାରେ ମୁଇଁ ଭରି ଦେସି। ତ ଇଥର କିନି ସେ କିସମିସ୍ ବି ପୁରା ସେ ଖଡ଼ଖଡ଼ି ଗଲା ନା, ଆଗେ ଯେ ଲସ୍ କରୁଥିଲା ଏବେ ଖଡ଼ଖଡ଼ି ଗଲା ନା। ଖରା କେନ୍ତା ଦଉଛେ, ସବୁ ଭିତର ଜିନିଷ୍ ବି ଶୁଖି ଯାଉଛେ, ଡବା ଭିତରେ ରଖଲା ଜିନିଷ୍। ତ ନେ କାଜୁ ଟିକେ ବାହାର୍ କନି, କିସମିସ୍ ଟିକେ ବାହାର୍ କନି। ମତେ ତ କାଜୁ ଭଲ୍ ନାଇଁ ଲାଗେ, ଫିର୍ ବି ଅଛେ ବେଲକେ ସାଇଡ଼୍ ଦେସି ବୋଲଛେ। ତାପରେ ଇନ ଭାଜବାର୍ ଷ୍ଟାର୍ଟ କନି ବୋଲ ତ ଗୁଟେ କଢ଼େଇରେ ଭାଜୁଥିନି ଯେ କିନି ପୁଡ଼ି ଯାଇଥିଲା ନା, ଫିର୍ ଗୁଟେ କଢ଼େଇରେ ଭାଜିନି ଇଟା। ସେଟାକେ ମାନେ ଚେଞ୍ଜ କନି ବୋଲ ତ ଷ୍ଟିଲ୍ କଢ଼େଇରେ ଭାଜୁଥିନି, ସେଟା ପୁଡ଼ି ଯାଉଥିଲା ନା, ତ ଏଥି ଚେଞ୍ଜ କନି। ତାପରେ ଇନ ନୁନ୍ ଟିକେ ଦେନି, ଚିନି ଦେମି, ଆରୁ ପାଏନ୍ ଦେମି। ଆରୁ ଖିରି ବନାବାର୍ ଅଛେ କିନି, ଉପମା ଟାଇପ୍ର ବନାଲେ କିନି କମ୍ ପାଏନ୍ ଦେସି, ଆର୍ ଯଦି ଖିରି ଟାଇପ୍ର ବନାବାର୍ ଥିଲେ କିନି ଖୁବ୍ ପାଏନ୍ ଦେସି। ତ ଗରମ୍ ଗରମ୍ ଖାଇବ ବେଲେ ଯେ ସୁଜି ଖିରି ବି ଭଲ୍ ଲାଗ୍ସି, ଥଣ୍ଡା ହେଲା ପରେ ତ ପୁରା ହଦହଦା ହେଇଯାଏସି କିନି କହ। ତାପରେ ଇନ ସେ ନଡ଼ିଆ ଚୁରା ଯେନ୍ ଥିଲା ନାଇଁ କେଁ, ହେଟାକେ ଦେଇଦେନି। ଆରୁ କାଜୁ କିସମିସ୍ ଟିକେ ଅଛି, ସେଟା ବି ଦେଇଦେମି ବୋଲ ତ ଭଲ୍ ଲାଗ୍ବା ବୋଲିକରି ଅଛେ ବେଲକେ ଖାଇଦଉଁ ବୋଲଛେଁ। ଖୁବ୍ ଦିନ୍ ରହେଲେ ହେନ୍ତା ବି ଖରାପ୍ ହେଇଯାଏସି। ସବୁଥିର୍ ଗୁଟେ ଏକ୍ସପାୟରି ଡେଟ୍ ଥିସି କିନି, ହେଥିର୍ ଲାଗି। ତାପରେ ଇଟା ଦେଖିପାରୁଥିବେ, ପୁରା ମାନେ ଟିକେ ତଲି ଧରୁଥିଲା ନା ଯେ ଟିକେ ଟିକେ କଲା ହେଇଯାଇଛେ। ସେ କଢ଼େଇରେ ଧରୁଥିଲା ନା କିନି, ହେଥିର୍ ଲାଗି। ତାପରେ ଇନ ଟିକେ ହଦହଦା ହେଇଯାଇଥିଲା। ଆରୁ ଦେବକେ ଦେନି, ତାପରେ ଅଂଶୀକେ ଦେନି, ମୁଇଁ ବି ଖାଏମି। ଆର୍ ତାପରେ ଯାଇକରି ମୁଇଁ ଖୁରିକିନା ପତର୍ ଧୁଆରେ ତା କର୍ମି, ଆରୁ ଯିମି ମୁଇଁ ବାହାରକେ, ମାନେ ବାହାରେ ମୋର୍ ଟିକେ କାମ୍ ଅଛି କିନି, ହେଥିର୍ ଲାଗି। ସବୁଦିନ୍ କାହିଁ ଯାଏସନ୍ ବୋଲିକରି ମତେ କିନି ଆମର୍ ଝୁନୁ ଯେବେ ଫୋନ୍ କରବା, ଏଥିକି ହେଥିକି ଆସିଛେଁ ବୋଲିକରି କହେମି ବେଲେ କିନି କେଁ ବୋଲସି, ତୁଇ ସବୁଦିନ୍ କାହିଁ ନାଇଁ ହେଲେ କାହିଁ ଯାଉଥିସୁ ବୋଲିକରି। ତ ସବୁଦିନ୍ ମତେ କାମ୍ ବି ତ ପଡ଼୍ସି ନ, ଘରର୍ ସବୁ ଖୁରିକିନାକେ ବାହାର୍ କରି ଆନ୍ଲି। ବାହାରେ ଟିକେ ଖରା ଏବେକା କମ୍ ହେଇଗଲା ନା, ମାନେ ଆଘର୍ ଅପେକ୍ଷା କିନି ଖରା ଏବେ ବହୁତ୍ଟେ ଦଉଛେ, ଖରା ଦଉଛେ, ଲେକିନ୍ ଝୋଉ ପବନ୍ ନାଇଁ ଦେବାର୍। ଇନ ପାଏନ୍ ବୁତଲ୍ ବି ଅଂଶିକା ଆନି ପକାଲା, ନଦୀର୍ ପାଏନ୍ ଆଏସି, ହେଥିର୍ ଲାଗି। କହେସନ୍ ଯେ ଦିଦି ତମେ ନଦୀର୍ ପାଏନ୍ ନାଇଁ ପିଇବ ବୋଲିକରି। ତ ଚୁଆଁର୍ ପାଏନ୍ ବି, ନଦୀର୍ ପାଏନ୍ ବି ଭଲ୍ ନାଇଁସେ କି ନଲକୁଆଁର୍ ପାଏନ୍ ବି ଭଲ୍ ନାଇଁସେ କି ମଟରର୍ ପାଏନ୍ ବି ଭଲ୍ ନାଇଁସେ। ମଟର୍ ପାଇପ୍ରେ ଯେନ୍ ଆଏସି, ସବୁଥି ନାଇଁ କେଁ ଏନ୍ତା ସେ ଲୁହାର ଯେନ୍ କଣିକା ନାଇଁ କେଁ ହେଟା ଥିସି ଏଖା ଥିସି। ଆମେ ଯେନ୍ ନଦୀର୍ ପାଏନ୍ ଆସୁଛେ, ଯେନ୍ ତଲେ ନା ଯେନ୍ ପାଇପ୍ ବିଛା ହେଇଛେ, ହେନ ହେଲେ ଜଙ୍କ୍ ନାଇଁ ଲାଗବାର୍ କେ, ହେନ ବି ଜଙ୍କ୍ ଲାଗୁଛେ। ନଲକୁଆଁର୍ ପାଏନ୍ରେ ବି ଜଙ୍କ୍ ଲାଗ୍ସି, ଯେନ୍ ପାଇପ୍ ଲାଗିଥିସି କିନି ହେତି। ତ ସବୁଥି ହିଁ ପାଇପ୍, ସବୁଥି ହିଁ ଜଙ୍କ୍ ଲାଗିଥିସି, ଆରୁ ସବୁ ପାଏନ୍ ହିଁ ଖରାପ୍ ଥିସି। ଚୁଆଁର୍ ପାଏନ୍ ହେଲେ ଭଲ୍ ଥିସି କେଁ, ପତର୍ ପାଏନ୍ ପଡ଼୍ସି କିନି, ସବୁ ପାଏନ୍ ହିଁ ଖରାପ୍ ଥିସି, ଲେକିନ୍ ଆମେ ପିସୁଁ ସିନା ନା। ଲେକିନ୍ ଆରୁ ଏନ୍ତା ପ୍ୟୁରିଫାଇ ଏନ୍ତା ଜିନିଷ୍ ମାନେ ଆମର୍ ପାଖେ ଥୋଡ଼ି ଥିବା କେଁ, ଗରିବ୍ ଲୋକର୍ ପାଖେ, ମହାଜନ୍ ଲୋକମାନଙ୍କର୍ ପାଖେ ଏନ୍ତା ଜିନିଷ୍ ମାନେ ଥିସି। ଆମେ ତ ଭାବି ଚିନ୍ତି କରି ଖର୍ଚ୍ଚା କରବାର୍ ଲୋକ୍, ଆରୁ ଆମର୍ ପାଖେ ଏନ୍ତା ଜିନିଷ୍ ମାନେ ସବୁ ଥିବା କେଁ କହ? ତାପରେ ଖୁରିନା ମାଜିଦେନି, ପାଏନ୍ ଭର୍ମି, ଆରୁ ଇଟା ସବୁ ଧୁଇ ଦେସି ବଲ ତ। ଦେଖୁଛନ୍ କି ଲିତା ମାନେ ଅଛି, ପାଏନ୍ ଭର୍ମି, ହେଥିର୍ ଲାଗି ସବୁଆଡ଼େ ଧୁଇଦେଲି। ଆରୁ ତାପରେ ମୁଇଁ ଏବେକା ବୋତଲ୍ ଦୁଇଟା ଦୁଇଟା ବୋତଲ୍ରେ ହିଁ ପାଏନ୍ ଭର୍ମି, ବେଶୀ ପାଏନ୍ ଆବଶ୍ୟକ ନାଇଁ ପଡ଼ବାର୍। ଆଗର୍ ଅପେକ୍ଷା ଏବେ ଟିକେ କମ୍ ପାଏନ୍ ପିଆ ହଉଛି ସାୟଦ୍। ଆଗେ କିନି ପରାପାଟ୍ କର୍ ଲୋକମାନେ ବି ମାଙ୍ଗି ଆସନ୍, ଏବେ ତ ଯାର୍ ଯାର୍ଟା ସେ ସେ ବୋତଲ୍ ଗୁଟେ ଗୁଟେ ଆନିକରି ଭରବ ସିଧା ସିଧା ବୋଲି ମୁଇଁ କହିଦିଛେଁ। ପାଏନ୍ ମାଙ୍ଗି ଆସିଲେ ପାଏନ୍ ଦେବ ଆର୍ କେତେ ଭରୁଥିବ କହ? ସେମାନେ ଗୁଟେ ବଡ଼୍ ବଡ଼୍ ବୋତଲ୍ରେ ଗୁଟେ ଗୁଟେ ବୋତଲ୍ ଆନିକରି ଭରି ପକାବେ ବେଲେ ଆରାମସେ ତାକର୍ ଫ୍ୟାମିଲିକେ ହେଇଯିବା କି ନି କହ? ତ ହେଥିର୍ ଲାଗି ମୁଇଁ ହେନ୍ତା କହେସି ବଲ ତ, ହେନ୍ତା କିଛି ମୋର୍ ନାଇଁ ଥାଏ, ମୁଇଁ ଘମଣ୍ଡି କେବେ ବି ନାଇଁ ଦେଖାଏଁ। ଆଘ ମୁଇଁ ଟିକେ ଘମଣ୍ଡି ଥିନି, ହେନ୍ତା ନାଇଁ ସେ ଯେ ନାଇଁ ଥାଏ ବୋଲିକରି। ମତେ କି ଆମ ଘରକେ କିନି କେନ୍ ଦିନେ ଶାଗ୍ ମାଗି ଆସ୍ବା ଦେଇଦେମି, 2 ଦିନ୍ ଶାଗ୍ ମାଗି ଆସ୍ବା ଦେଇଦେମି, 3 ନମ୍ବର୍ ଦିନେ କେନ୍ ଯଦି ମାଗି ଆସ୍ଲା କିନି ପୁରା ହଲ୍ ହଲି ହେମି, ପୁରା ରାଗ୍ ନାଇଁ କହନା। ଆମ ଘରକେ ଶାଗ୍ ମାଗି ଆସୁଛ, ଆମେ ଖାଲି ତମର୍ ଲାଗି ଶାଗ୍ ରାନ୍ଧୁଛୁଁ ନା କେଁ ବୋଲିକରି। ତ ଇନ କିନି ମୁଇଁ ସେ ଘର୍ ଭିତରେ ଗୁଟେ ଗୁଟେ କରି ବାହାର୍ କରୁଥିନି ବେଗ୍ ତନ୍ସି, ଆଉ ଗୁଟେ ଗୁଟେ କରି ଆନି ଆନି କରି ଏଟା କରୁଥିଲା। ତ ଏବେକା ନାଇଁ ଯାଉଁ ତାଲି, 5 ବଜେ ଉଜିକେ ଯିମୁ, ହେଥିର୍ ଲାଗି ମୁଇଁ ଭାବଲି କପଡ଼ା ଲତା ଦୁରା ଅଛି, ସେଟା ମନକେ ବେଗ୍ ଥି ଭରି ଦେସି ବେନି। ଆର୍ କେତେଟେ କପଡ଼ା ଲତା ସବୁ ବାହାରେ ପଡ଼ିଥିଲା କିନି, ସବୁ ବେଗ୍ କେ ବାହାର୍ କଲେ ଯାଇକରି ଭିତରେ ତ ଠାନ୍ ହୁଏ ନାଇଁ ପଲଙ୍କରେ। ଇଟା ଦେବ୍ କାହିଁ ଗୁଟେ ଯାଉଛନ୍, ହଁ, ମୋର୍ ବ୍ଲାଉଜ୍ ଆନି ଦେଇ ଯାଉଛନ୍। ଆଉ ମୁଇଁ ଇନ କିନି ମୋର୍ ବ୍ଲାଉଜ୍ ଆକ୍ଚୁଆଲି 2-3 ମାସ୍ ହେଲା ନା ଦିଆ ହେଇଛେ ଢିଲାବାର୍ ଲାଗି, ତ ସେଟା ଅନା ନାଇଁ ହେଇଥିଲା। ତ ମୁଇଁ ଭାବଲି ଆଜି ଆନି ଦେଇଯ ବୋଲିକରି, ତ ସେ ବ୍ଲାଉଜ୍ ଆନି ଦେବାର୍ ଲାଗି ଯାଇଛନ୍। ଆର୍ ମୁଇଁ ଏବେକା କପଡ଼ା ଲତା ସବୁକେ ଭରମି। ତ ସବୁ କପଡ଼ା ଲତା ଆମେ ବାହାର୍ କରସୁଁ, ତ ସବୁ ବେଗ୍ କେ ହିଁ ଏକା ସଙ୍ଗେ ଆମକେ ବାହାର୍ କରବାକେ ପଡ଼୍ସି। ଆର୍ ସବୁ ବେଗ୍ ରେ ଯାହାର୍ ଯାହାର୍ଟା ତାର୍ ତାର୍ ବେଗ୍ ରେ ରଖା ହେସି କିନି। ଧର ଅଂଶିକାଟା ଅଂଶିକା ଥି, ଆୟୁଟା ଆୟୁଟା, ଦେବ୍ର ଦେବ୍ର, ମର୍ଟା ମର୍ ଥି, ହେନ୍ତା କରି ଆମେ ଯାର୍ଟା ତାର୍ ଥି ଭରସୁଁ କିନି, ଇନ ସେନ ନାଇଁ ଭରୁଁ। ତ ହେଥିର୍ ଲାଗି ଖୁଜବାକେ ସହଜ୍ ହେସି କିନି, ଯାର୍ଟା ତାର୍ ଥି ଭରି ଦେଇଥିଲେ। ତ ଅଂଶିକା କହୁଥିଲା ମୁଇଁ ବି ଚହତି ଲାଗମି ବୋଲି। ମୁଇଁ ତାକେ କହେନି, ତୁଇ ଚହତି ନାଇଁ ଲାଗନା, ତୁଇ ଖାଲି ଦେଖୁଥା ମତେ, ଆର୍ ପଛେ ବେଗ୍ ନେଇ ନେଇ କରି ରଖବୁ ବୋଲିକରି କହେନି। ତ ହେନ ଇ ପଢ଼ି କରି ଆସ୍ଲା ନା ଆୟୁ। ସବୁ ଦେଖିଲି, ଫିର୍ ଦେଖିଲି ଯେ ଆର୍ ବାକି ହ୍ୱାଇଟ୍ ସାର୍ଟ, ହ୍ୱାଇଟ୍ ପ୍ୟାଣ୍ଟ କାହିଁ ଗଲା ରେ, କାହିଁ ଗଲା ରେ, କେନ୍ତି ଭରି ଦେଇଛେଁ ବୋଲିକରି ମୁଇଁ ଖୁଜି ହଉଥିନି। ମାନେ ହ୍ୱାଇଟ୍ ସାର୍ଟ ଆରୁ ବ୍ଲାକ୍ ସାର୍ଟ ଦୁଇଟା, ତାପରେ ଆର୍ ଗୁଟେ ବେଗ୍ ରେ ସେଟା ବାହାରିଲା। ଏନ୍ତା ହେସି ମୁଇଁ ଜାନିଛ। ଯଦି କେବେ ଯଦି କିନି ଏନ୍ତା ଇନଟା ହେନ ରଖିଦେଇଥିମି ବେଲେ କିନି ମତେ ଜଲ୍ଦି ମିଲେ ନାଇଁ, ତ ମୁଇଁ ଖୁଜି ହଉଥିମି, ଇ ଲକେ ସେ ଲକେ ସେ ଲକେ ଖୁଜୁଥିମି। ତ ଆୟୁଟା ଆୟୁର୍ ଜାଗାରେ, ଅଂଶିକାଟା ଅଂଶିକା ଜାଗାରେ ଏନ୍ତା ନେଇକରି ମୁଇଁ ରଖିଦେସି। ତ ହେଥିର୍ ଲାଗି ଆମକେ ସବୁ ବେଗ୍ କେ ବାହାର୍ କରବାକେ ପଡ଼୍ସି, ଆର୍ ସବୁଟା ଯାହାରଟା ତାହାର୍ ଥି ରଖବାକେ ପଡ଼୍ସି। ଇନ ସେନ ମୁଇଁ କେବେ ବି ନାଇଁ ରଖେଁ। ତ ବସ୍ ସେଟା ଥିଲା କଥା। ଆରୁ ମୁଇଁ କିନି ଯାହା ବି ହେଇଯାଉ, ସବୁ ଜିନିଷ୍ କେ ସଜ୍ ବତର୍ କରି କରି ରଖବାକେ ମତେ ଭଲ୍ ଲାଗ୍ସି। ଏନ୍ତା ଇନ ସେନ କୁଚି କରି ରଖି ପକେଇଥିସନ୍ ଲୋକମାନେ, ଗୁଟେ ଗୁଟେ ନାଇଁ ଥିସନ୍ କେଁ, ଇନେ ସେନେ ପକେଇ ଦେଇଥିସନ୍। ମତେ ହେନ୍ତା ଭଲ୍ ନାଇଁ ଲାଗେ, ସଜ୍ ବତର୍ କରି କରି ରଖବାକେ ଭଲ୍ ଲାଗ୍ସି, ଯେତେ ବି ଟାଇମ୍ ଲାଗୁ ନାଇଁ। ଲେକିନ୍ କାଁ କରବ, ଜାନିଛେଁ ଫେର୍ ହେଇଟାକେ ହେଇଟା ହେବା, ମୁଇଁ ଯେତେ ସଜ୍ କରିକରି ରଖୁଥିଲେ କାଁ କରବ? ଆମର୍ ଘରେ ତିନିଟା ଛୁଆ ଅଛନ୍, ଯେନ୍ଟା କି ମୋର୍ଟା ଗୁଟେ ଆର୍ ମୋର୍ ଶାଶୁ ମା'ରଟା, ମୋର୍ଟା ଦୁଇଟା, ଶାଶୁ ମା'ର ଗୁଟେ। ତ ମୋର୍ଟାକେ ତ ମୁଇଁ ପିଟି ମାରିକରି ସିଧା କରି ପକାସିଁ, ଲେକିନ୍ ମୋର୍ ଶାଶୁ ମା'ରଟାକେ ମୁଇଁ ସିଧା କରି ନାଇଁ ପାରେଁ। ଯେତେ ଚେଷ୍ଟା କରିକିନା ବି, ଯେତେ କହିକିନା ବି ସେମାନେ କେବେ ବି ନାଇଁ ସୁଧରହନ୍। ଆରୁ ଯେ ମାନେ ସାର୍ଟକେ ଖୁଲବେ, ସେ ଟେଡି ବେୟାର୍ ଉପରେ ରଖିଦେବେ, ଫ୍ରିଜ୍ ଉପରେ ରଖିଦେବେ, ନାହେଲେ ମୁଡ଼୍ ବାଟ୍କେ ଫିକି ଦେଇଥିବେ। ମୁଇଁ କହେସିଁ ଯେ ଗୁଟେ ଜାଗାରେ ରଖିଦେବ, ନାହେଲେ ସେ ନୂଆ ମାନେ ଛଡ଼ାଲାଟା, ସଫା କଲାଟା ଆରୁ ସେ ମଇଲାଟା ସବୁକେ ଗୁଟେଥି ଏନ୍ତା କରି ରଖିଦେବେ, ତ ହେନ୍ତା କରସନ୍। ମାନେ ତାକର୍ ହେଇଟା ଅଭ୍ୟାସ୍ ହେଇଛେ, ଆଗରୁ ହିଁ ଅଭ୍ୟାସ୍ ହେଇଛେ, ତ କାଁ କର୍ମା କହ? ତ ମୁଇଁ ତ ଥକି ଗନି ବୁଆ, କେତେ ସାରା କପଡ଼ା ଲତାରେ ବୋଲିକରି, କେନ୍ କେନ୍ଟାକେ ବୋଲିକରି ଚହତିସି ବୋଲିକରି। ତ ଆପଣମାନଙ୍କୁ ମୁଇଁ ଗୀତ ମ୍ୟୁଜିକ୍ ଦେଇଦେସିଁ, ଜଲ୍ଦି ଜଲ୍ଦି ଆପଣମାନେ ଦେଖି ପକାନ୍। ଇନ ବ୍ଲାଉଜ୍ ଆନି ଦେଇକରି ଆସିଥିଲେ ନା, ଆରୁ ସବୁ ଢିଲା ବାଲା ଦେଇଥିନି, ତ ଦେଖୁଥିଲି ଢିଲେ ଦେଇଛି କି ନାଇଁ ବୋଲିକରି, ଲେକିନ୍ ଫେର୍ ବି ଡାଉଟ୍ରେ ଅଛେ ଯେ ମତେ ହେବା କି ନାଇଁ ହେବା। ମାନେ ସେ ଢିଲାବାର ଡେଟ୍ରୁ ନେଇକରି ଆଜି ତକ୍ 2 ମାସ୍ ହେଇଗଲା ନା, ବାକି ଫେର୍ ବି ମତେ ହେବା କି ନାଇଁ ହେବା ଯେ କେଜାନି। ଦିନ୍ ଆର୍ ଦିନ୍କେ ମୁଇଁ ମୁଟା ହଉଛେଁ। ମାନେ ଆଗେ ଓଜନ୍ ଥିନି, ବାକି ମୁଟା ହେତେ ନାଇଁ ଥିନି, ଏବେ ଓଜନ୍ ନାଇଁ ନା, ବାକି ମୁଟା ହେତେ ଅଛେଁ। ମତେ ଲାଗ୍ସି ମୁଇଁ ଡେଲି ଡେଲି ଯେନ୍ ମେଡିସିନ୍ ନାଇଁ ଖାଉଛେଁ କେଁ, ହେଥିର୍ ଲାଗି ହିଁ ମୋର୍ ଦେହ ପେନ୍ ଫୁଲୁଛେ, ଏନ୍ତା ଲାଗ୍ସି। ତ କେଁ କରିପାରମି କହ, ମେଡିସିନ୍ ନାଇଁ ଖାଇଲେ ବଞ୍ଚେ ନାଇଁ ନା। ଯେନ୍ କେବେ ଗୋଡ଼୍ ଦରଦ୍, କେବେ ମୁଡ଼୍ ଦରଦ୍, କେବେ ହାତ୍ ଦରଦ୍, ପାରାସିଟାମଲ୍ ଖାଇବାଟା ଭଲ୍ ଜିନିଷ୍ ନାଇଁ ସେ ବୋଲିକରି ନାଇଁ କହେସନ୍, ଡାଇକ୍ଲୋଜିନ୍, ପାରାସିଟାମଲ୍, ଲେକିନ୍ ହେତି ହିଁ ମୁଇଁ ବଞ୍ଚୁଛେଁ, ଜାନିଛ କିନି? ମୋର୍ ଦେହ ହେତ୍କି ଖରାପ୍। କହେସନ୍ ଯେ ଛୋଟ୍ ବେଲେ ଜଲ୍ଦି ବିହା ବରପର୍ କରିଦେଲେ ଜଲ୍ଦି ପିଲା ଛୁଆ ହେଇଗଲେ କିନି ସବୁଦିନ୍କେ ଜୁଆନ୍ ଦିଶୁଥିସନ୍ ବୋଲିକରି। ହେଟା ହେନ୍ତା ଆମେ ଭାବସୁଁ, ଜାନିଛ କିନି? ଛୁଆମାନେ କିନି ବଡ଼୍ ହେଇଯାଏସନ୍ ଆର୍ ଆମେ ଆମର୍ ଏଜ୍ରେ ଥିସୁଁ, ହେଥିର୍ ଲାଗି କିନି ଆମେ ଜୁଆନ୍ ଦିଶୁଥିସୁଁ, ଲେକିନ୍ ଜଲ୍ଦି ବିହା ବରପନ୍ ହେଇକରି ଜଲ୍ଦି ଛୁଆ ପିଲା ହେଇଗଲେ କିନି ଯେନ୍ ଦେହ ଖରାପ୍ ହେସି, ମାନେ ଦେଖ, ଆମର୍ ବଡି ସେ ଜିନିଷ୍ ଲାଗି କମ୍ପ୍ଲିଟ୍ ନାଇଁ ହେଇଥାଏ। ଆର୍ ସେ ଏଜ୍‌ରେ ଯଦି ଆମର୍ ଛୁଆ ହେଇଯିବା ବେଲେ କିନି ତ ଆମର୍ ଦେହ କେତେ ବତରେ ଖରାପ୍ ହେବା। ତ ମତେ ବି କିନି ମୁଇଁ ଯେତେବେଲେ ଆସ୍ନି, ମୋର୍ ଶାଶୁ ମା ବି ମାନେ ନାଇଁ ହୁଏ ନା, ବାଞ୍ଝେନ୍ଟା ବୋଲିକରି କହନ୍, ଜାନିଛ କିନି। ମୁଇଁ ଆସିକରି ନାଇଁ କେଁ ବର୍ଷେ ନାଇଁ ପୁରୁ ପୁରୁ ହେଇଥିଲା ଆମର୍ ଆୟୁ, ଲେକିନ୍ ଫିର୍ ବି କିନି ମତେ ହେନ୍ତା କଥା କହନ୍, ମତେ ବହୁତ ଖରାପ୍ ଲାଗେ। ତ ଚାଲନ୍ ଫିର୍ ସେ କଥା ହେମା। ଯାଏସି ମୁଇଁ ଟିକେ ମୋର୍ କାମ୍ ସାର୍ସି। କାମ୍ କାଣା ଯେ ମୁଇଁ ହେଟା ନାଇଁ କହିପାରେ ଆପଣମାନଙ୍କର ସହ, ହେଲା ପରେ ମୁଇଁ ଡିଟେଲ୍ସରେ ସେୟାର କରମି। ଡକ୍ଟର teacher. ସୋ ଚାଲ, କେତେବେଲେ ହେବା ନା ନି ବାହାରି ପାରବା, କନି ହାରି ବାଗି। ହେ ଚଉରା ଖାଇ ଯାଉଛୁ। ହେନ୍ତି ତ ବୁଲି ଆରୁ। ଚାଲ ହୋ। 3 ଘଣ୍ଟା ହେଲାନା, ମୁଇଁ ସାର୍ କାମ୍ ସାରି କରି ବାହାରିମି, ଆର୍ ସେଟା ଗୋଟେ ବସ୍ ଟହଲ ମାରୁଥିବି କାଲି। ମନଖି ମନ, ମନଖି। କେବକେ ବାହାରି ପାରବ? ଏଜ୍ କି 2-4 ଦିନ ଲାଗବା ତାଲ୍। ତୁଇ ମୁହଁ ଧୁଇଲୁ, ପାଉଡର ଲଗାଲୁ କିରେ? ଏ ଦୁକାନ କିଆ ଖୋଜୁଛି? କାନେ ଗଲୁ ବାପା ଲୋ? ତୋର ମଝିଆ ମା। ମୁଇଁ କାଁ ଜାନମି? ମୁଇଁ କାଁ ଜାନମି? ତ କିନି ମୋର୍ ଶାଶୁ ମା ଯେନ୍ତା କଥା କହନ୍ କିନି, ସେତେବେଲେ ମତେ ବହୁତ ଖରାପ୍ ଲାଗେ। ଲେକିନ୍ ଦେବ୍ କେବେ ବି ତାକର୍ ମା'କେ ପଦେ ବି ନା ଦବକାଲେ ଯେ ତୁଇ କାଏଁ ଯେନ୍ତା କହୁଛୁ ବୋଲି। ସେ କଥା ମତେ ଆର୍ ଅଧିକା ଖରାପ୍ ଲାଗେ। ତ ଇଟା ଫିରବା ଟାଇମ୍‌ର ଭିଡିଓ, ଗଲା ବେଲକେ ତ ମୁଇଁ ଭିଡିଓ ନାଇଁ କରିଥିନି। ଇଟା ଫିରବା ଟାଇମ୍‌ର ଭିଡିଓ ଦେଖୁଛନ୍ କିନି, ଆମର୍ ଗାଁକେ ଆମେ ପଲେଇ ଆସ୍ନୁ ନା। ତ କାଣା କାମ୍ ବନବା, କିଛି କାମ୍ ବନଲା ନାଇଁ, ତ ପଲେଇ ଆସୁଛୁଁ। କେବେ ବି କିନି ମୁଇଁ ଯାହା ବି କାମ୍ କରସି, ଗୁଟେ ଥର କେବେ ନାଇଁ ହୁଏ। ତ ଇଟା ତ ଟାଇମ୍ ହେଇଗଲା ନା ବହୁତ ଲେଟ୍, କାରଣ ମତେ ଏବେ ରାନ୍ଧବାର୍ ନାଇଁ ନା। ବଇଲେ ସକାଲେ ମୁଇଁ ପଖାଲ୍ କରିଦେଇଥିନି। ଆଜକାଲ୍ ଜାନୁଛନ୍, ପଖାଲ୍ ଖାଇଲେ ହିଁ ସନ୍ଧ୍ୟା ବେଲେ ଭଲ୍ ଲାଗ୍ସି, ମତେ ତ ଭଲ୍ ନାଇଁ ଲାଗେ। ତ ଥଣ୍ଡା ପୁରା ଚିଲ୍ଡ ପାଏନ୍ ଦେମି, ଲେମ୍ବୁ ଚିପି କରି ମସ୍ତ ଖାଇମି, ଆରୁ ଆମ୍ ଉମା ଟିକେ ଦେଇକରି। ତ ଦେବ୍ କିନି ଚିକେନ୍ ଆନି ଯାଇଥିଲେ, ବାକି ଚିକେନ୍ ଏବେ ତକ୍ ଆନି କରି ଆସବାର୍। ମୁଇଁ କହିଲି ଅଣ୍ଡା ଅଛି ବୋଲି, ଲେକିନ୍ ଇ ଲୋକ୍ ଏନ୍ତାଟା ଯେ କିନି ଅଣ୍ଡା ଭଲ୍ ନାଇଁ ଲାଗେ ପରେ ସେମାନକେ, ତ ତାକର୍ ଲାଗି ସେମାନେ ଚିକେନ୍ ଆନି ଯାଇଛନ୍, ଆମେ ତ ଅଣ୍ଡା ହିଁ ଖାଏମୁ। ମୋର୍ ତ ଫେଭରେଟ୍ ଏ। ଆଗେ ଭଲ୍ ନାଇଁ ଲାଗୁଥିଲା ବୋଲ ତ, ଆଗେ ଯେନ୍ ଜିନିଷ୍ ମତେ ଭଲ୍ ନାଇଁ ଲାଗୁଥିଲା, ଏବେ ସବୁ ଜିନିଷ୍ ଭଲ୍ ଲାଗ୍ସି। ଆର୍ ଆଗେ ଯେନ୍ ଜିନିଷ୍ ମତେ ଭଲ୍ ଲାଗୁଥିଲା, ସେ ଜିନିଷ୍ ମତେ ଏବେ ଭଲ୍ ନାଇଁ ଲାଗେ। ଲୋକର୍ ଟେଷ୍ଟ ବଦଲେଇ ଯାଏସି, ଲୋକ୍ କାଣା କହ, କଲର୍ କାଣା କହ, ମଣିଷର ଟେଷ୍ଟ ବଦଲେଇ ଯାଏସି। ମତେ ଆଗେ ଚିକେନ୍ କେତେ ଭଲ୍ ଲାଗେ, ଚିକେନ୍ ଲାଗି ମୁଇଁ ପୁରା ପାଗଲ୍ ଥିନି, ଲେକିନ୍ ଏବେ ମତେ ଚିକେନ୍ ହେତେ ଖାସ୍ ନାଇଁ ଲାଗେ। ତ ଦେବ୍ କେ କହିଥିନି ବସ୍ ଖାଲି ଲେଗ୍ ପିସ୍ ଆନବ ଯଦି ଆନବ ବୋଇଲେ ବୋଲି, ବାକି କିଏ ଜାନି କେନ୍ତା କରବେ ଯେ। ମୁଇଁ ତ ଅଣ୍ଡା ହିଁ ଖାଏମି। ତିନିଟା ଅଣ୍ଡା ଅଛି ତ ମୋର୍ ଗୁଟେ ଲେଖାର୍ ହେଇଯିବା। ବାକି ମୁଇଁ ଯାହା ବି କାମ୍ କରସି ଗୁଟେ ସଙ୍ଗେ ନାଇଁ ହୁଏ, ଆଏଜ୍ ବି ନାଇଁ ହେଲା, ତ ଫିର୍ ମତେ ଆର୍ ଦିନଟେ ଗଣ୍ଡାଭେଲି ଯିବାକେ ପଡ଼ବା, ଫିର୍ ଆର୍ ଗୁଟେ ଦିନ ଚଉରା ଯିବାକେ ପଡ଼ବା। କାଣା କାମ୍ ଯେ ମୁଇଁ ହେଟା ତ ନାଇଁ କହିପାରେ ଏବେ ଲାଗି। ସୋ ବସ୍ ଏତ୍କି ଜାନିଥନ୍ ଯେ କିଛି ଗୁଟେ କରୁଛେଁ ଯେନ୍ଟା କି ନିଜର୍ ହିଁ କାମରେ ଆସ୍ବା। ଯେନ୍ ଦିନ ହେବା ସେଦିନ ମୁଇଁ ଆପଣମାନଙ୍କୁ କହେମି। ପଙ୍ଖା କେତେ ଜୋର୍ ସେ ଘୁରୁଛେ କହନେ ନା। ତ ଚାଲନ୍, ଫିର୍ ଆସ୍ଲା ପରେ ମୁଇଁ ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରମି। କାହାର କାହାର ଚିକେନ୍ ଫେଭରେଟ୍, ଜଲ୍ଦି ଜଲ୍ଦି କମେଣ୍ଟ କର, ମୁଇଁ ପାର୍ସଲ କରି ପଠେଇଦେମି, ହେଲା। ତ ଚିକେନ୍ ଆନିକରି ଆସ୍ଲା ପରେ ଦେଖୁଛନ୍ କିନି ତେଲ୍ ପୁରା ଗରମ୍ ହେଇଯାଇଥିଲା। ତାପରେ ବଟା ମସଲା ଦେଇଦେନି। ସକାଲେ ଅଣ୍ଡା ରାନ୍ଧିଥିନି, ଫିର୍ ଏବେକା ଫିର୍ ଚିକେନ୍ ରନ୍ଧା ହଉଛି। ତ ହଲ୍ଦି ପାଉଡର ଦେଇକରି ଇଟାକେ ମୁଇଁ କଷିଦେସି। ମୁଇଁ ମିର୍ଚା, ସରି, ପିଆଜ୍ ଫିଆଜ୍ ଏନ୍ତା କିଛି ନାଇଁ ଦିନା। ଘରେ ଆମ ଘରେ ପାତଲଘଣ୍ଟା ବିକସୁଁ, ବାକି ଆମର୍ ଥି ନାଇଁ ନା, ନନି ଘରକେ ଯିବେ ଚେୟାରଟା ମାଗି ଆନିଛୁ ସେଟା ହିଁ। ତ ବସ୍ ଚିକେନ୍ ରାନ୍ଧୁଛେଁ, ଫୋନ୍ କରି କରି ହଲ୍ ହଲେ ହେ ନିଘାଏ, ନିଜେ ରାନ୍ଧି ନାଇଁ ପାର କେଁ ବୋଲିକରି ମୋକେ ରାଗ୍ ଲାଗ୍ସି। ଏନ୍ତା କଚ୍ କଚ୍। ନୁନ୍ ଟିକେ ବି ଦେଇଦେସି ନା। ଅଣ୍ଡା ତୁନ୍ ଅଛି, ଫିର୍ ବି ଚିକେନ୍ ରନ୍ଧା ହଉଛି। ଯେନ୍ ଖାଇବ ସେ ରାନ୍ଧି ଆସ, ମୁଇଁ ପିଟି ଦେମି, ହେଲା ଗୁଲା ଗୁଲା ବେଟି କରି ମତେ ରାଗ୍ ଲାଗ୍ସି। ଯେବେ ବି ଯେନ୍ କାମ୍ ଥି ହାତ୍ ମାରସି, କେବେ ବି ସେ କାମ ପେ ସଫଲତା, ମାନେ ଗୁଟେ ସାଙ୍ଗେ ସଫଲତା ନାଇଁ ମିଲେ। ଷ୍ଟ୍ରଗଲ୍ ହିଁ ଷ୍ଟ୍ରଗଲ୍ ଲେଖା ହେଇଛେ ମୋର୍ ଲାଇଫ୍ ଲାଗୁଛି। ଆର୍ କିନି ମତେ ଆୟୁ ହେଲା ପରେ ବି କିନି ଲୋକମାନେ କହନ୍ ଯେ ଇଟାକେ ଆର୍ ଛୁଆ ପିଲା ନାଇଁ ହୁଏ ନା ବୋଲି। ମୋର୍ ଆୟୁକେ ଯେତେବେଲେ କିନି 12-14 ମାସ୍ ଏନ୍ତା ହଉଥିଲା, ଥୁମ୍ ଥାମ୍ ଚାଲୁଥିଲା, ଲୋକମାନେ କହନ୍ ଜିନିଷ ମତେ ଆର୍ ଛୁଆ ପିଲା ନାଇଁ ହୁଏ ନା। ତୋର ପଲି ମୁଇଁ, ଆମ ବାପାର ପଲି ମୁଇଁ, ଆୟୁର ପଲି ମୁଇଁ। ଏ ବା, ତୁଇ ପଲି କେଁ? କେତେଲେ ଉଲି ଉଲି ପଲାଲେ? ଉଲି ଦେବି ତ। ଉଲି ଦେଖ। ପରଲି ପରେ ଇଟା ପରଲି। ଉଲି ଦେବି ଦେଖୁ। ଏ ପାପା କି ପରଜାପତି, ଢେକୁନ ମନ ଶୁଇଛନ୍। ସୁତୁ ପାନା ବନି ଉଡ଼ି ଯାଏସୁ। କାଲିର୍ ନୁ କୁରି ନି ହେବାର୍ ନାଇଁ ରେ, ସୁତୁ ପାନା। ଉଲି କୁଲି ହେଲି। ବେଙ୍ଗ ବାଇ ଖାଲି ଫୁଦୁକ ଫୁଦୁକ ଡେଗୁଥିସୁ। ଆଜ୍ ମୋର୍ ସାଙ୍ଗେ କେନ୍ ଶୁଇବ? ଯେନ୍ ଶୁଇବ ସେ ମତେ ଚୁମା ଗୋଟେ ଦିଅ। ଶାଗ୍ ପୁଡ଼ିଲେ ଚାରିଟା, ନାଇଁ ପୁଡ଼ିଲେ ଛଅଟା, ଆମର କେଁ ଗଲା। ଓହୋ, ତମେ ନାଇଁ ଖାଅ ତ? ମୁଇଁ ତ ଲେଗ୍ ପିସ୍ ଖାଇମି ବୁଆ, ରାନ୍ଧିଛେ ମୁଇଁ ମସଲା ବାଟି କରି। ମୁଇଁ କଞ୍ଚା ଖାମି। ଆରେ ଆ ଧନ, ଆ କଥା ନି ଦି ପଦ୍ କହିଦେ ବୁଆ। ଗୁଟେ ରାଜା ଗୁଟେ ଥିଲା। ହଁ। ତୋର ଦଦା କେ ଏଥର ଯେତେ ଯେତେ କଥା ନି କହିନି ମଙ୍ଗାଲୁ। କେନ୍ ଦାଦା? ତୋର ମଧୁଆ ଦାଦା କେ। ହଁ। ରାଜା ଫୋନ୍ ଫାନ୍ କରମୁ କେଁ? ହଁ। ଚାଲ। ଚାଲ। ରାଜା ଗୁଟେ ଥିଲା, ରାନୀ ଗୁଟେ ଥିଲା, ଆରୁ ପ୍ରିନ୍ସେସ୍ ଗୁଟେ ଥିଲା। ଏ ମା, ସେ ଆର୍ ପ୍ରିନ୍ସ ଗୁଟେ ଥିଲା। ଦେଖ, ମୁଇଁ କଥା ସେ, ତାର୍ ମା ଲୁଟି ଗୁଟେ ରଖି ଦେଇଥିଲା ନାଇଁ, ପିଠା କରିଦେଇଥିଲା। ହେ ପିଲା ଛୁଆ ଖେଇଦେଲେ। ପଛେ ଗୁଟେ ଗୁଟେ ଦେଲା। ପଛେ କେନ୍ ଖେଲା ବାଲା କେ, ସେ ଖେଇଦେଲା। ଆର୍ ମିନ ଖେଲା ବଦଲା, ମିନ ଖେଲା ବଦଲା। ସେମାନେ ଗାଁ ଗଲା, ନି ଯାହ ପିଲା ଛୁଆ ବେଲା ଗାଁ ଗଲା, ହଇରାଣ ହେଲା। ସେ ଭୂତ, ହେଁ। ତାକର୍ ଘରକେ ସମଲା, ଖେଇଦେଲା ଯେ, ଭଲି କରି ବସ, ଭଲି କରି ବସ। ସେ ପିଠା ଫୁଲେଇଥିଲା, ଆର୍ ଲୁଟି ବନାଲା, ଆରୁ ଆଲ୍ ଖେଇଦେଲେ ପିଲା ଛୁଆ ଗୁଟେ ଗୁଟେ, ଆଲ୍ ବନାଲା, ହଁ, ଆଲ୍ ରଖି ଦେଇଥିଲା, ତାର୍ ଭାକ୍ ଲାଗି ଝେଲା ଗଲା ସେ, ଝେଲା ଗଲା କେ, ଥେଇ ଦେ ନା, ଥେଇ ଦେ, ତୋର୍ କଥା ନି ତୋର୍ ବଡ଼ ମା ଘର୍ ବାଟେ ପଲେଇ ଗଲା ନ, ଯା ଇଆଡ଼େ ଶୁନବୁ ଯା, ଯା ମା ଯା, ଶୁନେଇ ଦେଇଛେ ରେ ସତେ। ଯାଇଛେ ସତେ। ଆଜି ବନେଇଛି ଦେବ ଚିକେନ ରେସିପି, ଆରୁ କେନ୍ତା ଲାଗ୍ବା ଖାଇକରି ବତାବ। ଦେଖ, ଆଜି ଗୋଟେ ଲେଗ୍ ପିସ୍ ଆଣିଛି। ମାନେ ସିଧା କଟକ ପଲେଇ ଯାଇଛ, ମାନେ ଲାଗ୍ସି ଲେଖା। କେତେ ବଡ଼ଟା। ମୁଇଁ ଖାଇବି। ତମର୍ ଗାଁ ଲୋକ୍ ମୁଇଁ ଦେଖସନ୍, ଯେନ୍ ବତର୍ ଛେଚା ହଉଛ ଯେ। ଆମର୍ ଗାଁ ଲୋକ୍। ଲାଜ୍ ଲୁଜ୍ ନା କରାବ। ଇଟା ଉତରେ ଦିଅ। ଏ ଦେ, ଦେଖ। ତମେ ବର୍ଷ ଯେ ଦେବ୍‌ର କାଣା ବର୍ଷ ମିସେସ୍ କି କନିଆ? ଦେବ୍‌ର କନିଆ ନେଇକେ ଚିକେନ ବର୍ଷ। ଦେଖ, ଯେ ବି ଡାଉଟ୍‌ରେ ଅଛ, ସେ ଆଜ୍ ଭିଡିଓ ଦେଖବ। ଆଜିର କିଏ ଖାଇସି ଚିକେନ? ମୁଇଁ ହିଁ ଏଡିଟର ଏ, କାଟିଦେମି ଚିକେନ ଖାଇଲା ଠାନୁ। ଚାଲ, ଚାଲ, ହେ ଅଣ୍ଡା ଟିକେ ଇଆଡ଼େ ବସେଇ ଦିଅ। ନେ ବନ୍ଦ କର ନା। ମେ ତ କାଁ କରୁଛୁ ଧନ? ଖେଲନ୍ ଖେଲୁଛୁ? ଏଟା ପୁରା ଅଟବାର ତକ୍ ବସିଥାଉ। ଇନ ଦେଖିପାରୁଥିବେ ଅଂଶିକା ଖାଉଛେ ଆରୁ ସମସ୍ତେ ପଖାଲ୍ ଲେଖା ଖାଇମୁ। ଅଣ୍ଡା, ଚିକେନ୍, ଆମ୍, ଲେମ୍ବୁ, ଗନ୍ ସାଙ୍ଗେ ଖାଉଛନ୍ ଦେବ୍ ବଲବାଟା ବି। ମୁଇଁ ବି ଏନ୍ତି ହୋ ବଲ ତ ମୁଇଁ ହେଲେ କେନ କମ୍ କେଁ। ତାପରେ ନୁନ୍ ମିର୍ଚା ଚିଟକି ଦେମି ଆର୍ ଆମ୍ ଦେଇକରି ଖାଇମି ଯେ ତ ହାଏ ଲାଗ୍ବା, ଦାଁତ ଦୁଖଲାଟାକେ ହାଏ ଲାଗ୍ବା। ରାତିର୍ ବେଲେ ପଖାଲ୍ ଟିକେ ଖାଇଲେ ହିଁ ଭଲ୍ ଲାଗ୍ସି ଜାନିଛ, ଖରା ଦିନ୍ କି ନି, ହେଥିର୍ ଲାଗି ଭାତ୍ ତ ବିଲକୁଲ୍ ନାଇଁ ସମା ହେ।